ହ୍ୟାଲୋ, ଆପଣ ସମସ୍ତଙ୍କୁ welcome. ଆଜି 20 ମାର୍ଚ୍ଚ 2026। ଆଜି ଦିନ ଆମେ ପଶ୍ଚିମ ଓଡ଼ିଶାରେ, ବିଶେଷ କରି ପଶ୍ଚିମ ଓଡ଼ିଶାରେ ବୋଲିକ ନେଇ ଓଡ଼ିଶାରେ ସମସ୍ତ ଜାଗାରେ ପଖାଲ ଦିବସ ପାଳନ କରାଯାଏସି। ଆଉ ଏଇଟା 2011ରୁ ସୋସିଆଲ ମିଡ଼ିଆ ଜରିଆରେ ଆରମ୍ଭ ହେଇଥିଲା, କିନ୍ତୁ ଏବେ ଗୋଟେ ପର୍ବ ବାଗି ପାଳନ କରାଯାଉଛି। ଆଉ ପର୍ବ ବୋଲିକ ନାଇଁ, ସମସ୍ତଙ୍କ ଘରେ ତ ଆଜିକାଲି ଯେନ୍ତାକି ଖରା ଦିନେ ପଖାଲ କରାଯାଏସି। ଆଉ ପଖାଲ ଖାଇବାଟା ଗୋଟେ ବହୁତ ସ୍ୱାଦିଷ୍ଟ ଖାଦ୍ୟ ଆଉ ବହୁତ ଭଲ ଲାଗ୍ସି। ଆଉ ସେଥିରେ ବହୁତ ବହୁତ ଆଇଟମ୍ ରହିସି। ଆଜି ଆମେ ବି ପଖାଲ ଦିବସ ପାଳନ କରୁଛୁ। ପାଳନ ତ ସବୁଦିନ କରସୁଁ, କିନ୍ତୁ ଆଜି ଘରେ ସବୁଦିନ ମୁଇଁ ଖାଇସି ଯେ ଆଜି ବି ସେଇଟା ଆପଣଙ୍କୁ ଟିକେ ଦେଖାଉଛି। ଦେଖୁନ୍, ଦେଖୁନ୍, ଏଇଟା ପଖାଲ ଦିବସରେ ଆଜି ଆମର ପଖାଲ କେନ୍ କେନ୍ ଜିନିଷ ମାନେ ହେଇଛେ ଦେଖୁନ୍। ଏଇଟା ତ ହେଲା ପଖାଲ ଆଉ କଞ୍ଚା ମିର୍ଚା ଗୋଟେ, ତାର ସାଙ୍ଗେ ମୁନଗା ଯେନ୍ଟା ସଜନା ବୋଲସନ୍ ତାର ଭଜା, ଟମାଟର ଖଟା ଆଉ ସଲାଡ଼। ଏଇଟା ହେଉଛି ନିମ୍ ଫୁଲ ଆଉ ଏଇଟା ହେଉଛି ବଡ଼ି। ଆଉ ଗୋଟେ ଜିନିଷ ହେଲା। ଏ ସବୁ ହେଉଛି ଆମର ପଖାଳ ଦିବସ ଆଜିର। ଦେଖୁନ୍, ବାକି ପଖାଲ ତ ସବୁଦିନ ଆମର ଦିବସ ମନା ଯାଏସି, କିନ୍ତୁ ଆଜି ଯଦି ଯେହେତୁ ଗୋଟେ ଦିନ ନିର୍ଦ୍ଧାରିତ କରାଯାଇଛି 20 ମାର୍ଚ୍ଚ ବୋଲିକରି, ସେଥିର୍ଲାଗି ଆଜି ଦିବସରେ ଆମେ ଏଇଟା ଦେଖାଉଛେ ମୁଇଁ। ଆଉ ପଖାଲ ତ ସମସ୍ତଙ୍କର ଘରେ ଆଜିକାଲି ସମସ୍ତଙ୍କର ଜାଗା ସବୁ ଜାଗାରେ ହେସି। ଦେଖୁନ୍, ଆମେ ତ ପଖାଲ ଦିବସ ଆଜି ପାଳନ କରୁଛୁଁ। ଆଉ ପାଳନ କରବାର ଭିତରେ ପଖାଲ ଖାଇବାର ବି ଆରମ୍ଭ କରିଦେଲୁ ନା। ଲୁଣ ଲଗା ହେଇছে ତ? ହଁ, ବେଲେ ହେଲା। ଆଉ ଏତ୍କି ଆଇଟମ୍ ଅଛେ ଆଉ ପଖାଲ ଦିବସ ଆରମ୍ଭ କରାହେଉଛି। ସବୁ ଆଇଟମ୍ ଟିକେ ଟିକେ ତ ଖାଇବାକୁ ପଡ଼ବା। ଆପଣ ସମସ୍ତଙ୍କୁ ପଖାଲ ଦିବସରେ ଅଭିନନ୍ଦନ, ଧନ୍ୟବାଦ।